ହେ ରେ, ତୁଇ ତ ଫିକି ନି ପାର। ଇଟା ତ ବାଧ୍ୟ ପଡ଼ବା ବୋ। ହ୍ୟାଲୋ, କେନ୍ତା ଅଛନ୍ ଆପଣମାନେ? ନମସ୍କାର ସମକେ, welcome to This is Pandey Vlogs. ବହୁତ ଜଣ ମତେ କହିଛନ୍ କି ତୁଇ ବ୍ଲଗଟା ଆଉ ନି ବନଉନ କାଁ ବୋଲିକରି। ହେନ୍ତା ନି ସେ, ବାକି ମତେ ଭଲ୍ ନି ଲାଗୁଥାଇ, ବେଲେ ମୋର୍ ଭଏସ୍ ନୁ ବି ଜାନି ପାରୁଥିବ। ଏତ୍କି ଦିନ ତକ୍ ଭଲ୍ ନି ଲାଗବାର୍ ତେଲ୍, ମେଡିସିନ୍ ଫେଡିସିନ୍ ଖଉଛେଁ। ଆଜି ଟିକେ ବାଇଟ୍ ଯେନ୍ତା ଭଲ୍ ଲାଗୁଛେ ତ ବ୍ଲଗ ଷ୍ଟାର୍ଟ କରିଦେମି ଭାବଲି ଯେ ଆମେ ଯିବାର ଅଛେ ଦେଦରାକେ। ତ ଆଜି ବହୁତ ମଜା ଲାଗ୍ବା, ବାକି ଭଏସ୍ ଟିକେ ତ ଖରାପ ଅଛେ, ବାକି ଆଡଜଷ୍ଟ କରିଦେବେ। ଚନ୍ଦନ ଇହାଦେ ଆସୁଛେ, ତ ସଦାକେ ୱେଟ୍ କରୁଁ, ଆସି ସାରିଲେ ଆମେ ଦେଦରା ଯିମା। ବାକି ଗୁଟେ କଥା କହିଦଉଛେଁ କି ମୁଇଁ ବ୍ଲଗଟା ନି ଛାଡ଼େ, ବ୍ଲଗଟା ପୁରା ଏନ୍ତା କଣ୍ଟିନ୍ୟୁ ରଖମି। ଖାଲି ସପୋର୍ଟ କର, ଆପଣମାନଙ୍କର ସପୋର୍ଟ ଦରକାର। ଏନ୍ତା ଏନ୍ତା ବ୍ଲଗ ଆନୁଥିମା। ଫାଇନାଲି ଯେନ୍ତା କି ଚନ୍ଦନ ପହଞ୍ଚି ଯାଇଛେ, ଯିମା। ମୁଇଁ ବି ନି ବାହାରବାର ତେଲ୍, ବାହାରସି ପହେଲା। ଚାହା, ଚାହା ପିଇ ଦେ ଟିକେ ହୋ। ଗରମ ଅଛି, ଗରମ ଅଛି। ବସା ହେଇଥିଲା ଇହାଦେ। କଥା ଜାଣିଛୁ କି ନି? ପହଲା ଦିନଟା ଚାହା ନୁ ଶୁରୁଆତ କରବା କଥା। ଓହୋ। ଇନା, ଏଟା କେନ ଭରମା ସେ? ନା ଥୁଇ ଦଉଁ। ହେ? ପଡ଼ିଯିବା। ନି ପଡ଼େ ରେ। Guess it's been a while since I fell in love, but after last time. ଯେନ୍ଟା କି ଖାଇବାର୍ ଲାଗି ଆମେ ହୋଟେଲରେ ଯେନ୍ଟା ଅଟକି ଯାଇଥିଲୁ, ବେଲେ ଦିବେଶ ଭାଇକେ ଯେନ୍ଟା ଦେଖିଲୁ ଆମେ ଅଟକି ଯାଇଛୁଁ। ଓ, ଆଉ କେନ୍ତା କେନ୍ତା, ଭଲ୍ ଭଲ୍ କେ? ହଁ। ଠିକ୍ ଅଛି। ହଉ ଭାଇ, ପୁରା ଠିକ୍। ତୁମର ଦୁକାନ କେନ୍ଟା, ତୁମର ଦୁକାନ? ଜାନା ଲାଗ୍ବା ଦିବେଶ ଭାଇର ଦୁକାନକେ ପଲେଇ ଆବ। ଆମେ ଖେଇ ଦେସୁଁ, ଫେର୍ ଆଗକେ ଯିବାର୍ ଲାଗି ବାହାରମୁ, ଯେନ୍ଟା କି ପଦମପୁର ଯିବାର ଅଛେ, ଆମର ପଦମପୁର କିଛି କାମ ଅଛେ। ତାପରେ ଆଗକେ। ୟୁଟ୍ୟୁବରେ କେବେ ଆସୁନି? ୟୁଟ୍ୟୁବରେ କେବେ ଆସୁନି? ଇଟା କାଲି ଆସବା ନା। ବାକି ମୁଇଁ ଖେଇ କରି ଯାଇଛେଁ ଘରୁ। ଫେର୍ ଖାଇବାର୍ କେ ପଡ଼ବା। ବେଟା ବେଟା ବଜା ବଜା। ହୋଟେଲ ବାଲେ କହିବେ, କଷ୍ଟମର କହିବା। कुछ भी। କେତେବେଲେ ଲାଗ୍ବା? 5-10 ମିନିଟ୍। 5-10 ମିନିଟ୍ ଲେଟ୍ ହେଇଯିବା, ଯେଉଁ ଭାବ। ପଲାମା। ଚନ୍ଦନ, ସିଙ୍ଗଡ଼ା ବିରି ବରା ଅଛି କି ନା, ଖେବୁ ଖେଇଦେ, ପୁରୀ ନି ଖାଉନ? ସିଙ୍ଗଡ଼ା, ବିରି ବରା, ପକୁଡ଼ି। ପୁରୀ ଗୁଟେ ଅଛେ, ତୁଇ ଖେଇଦେ, ମୁଇଁ ନି ଖାଏ। ଇଟା ଖେଇ ବି ଦେଲେ, ଯେନ୍ଟା ମତେ ବି ଖାଇବାର୍ ଲାଗି ବି ନି ଡାକଲେ। କେନ୍ ଲାଗି ମୁଇଁ ଘରୁ ଖେଇ କରି ଯାଇଥିଲି, ଭୋକ୍ ନି ଥାଇ, ଏ ଦୁଇଟା ଖେଇଦେଲେ, କେନ୍ତା ଲାଗଲା? ମୋର୍ ପଇସା ବାଚିଗଲା, ସମୀର ନି ଖାଇଲା ଯେ। ସେନ ଅସୁଲ ହେବା ଭାଇ, ସେନ ଅସୁଲ ହେବା, ବୁଝଲୁ? ମତେ ଭାଇ ବୋଲଛୁ। ଯେନ୍ଟା କି ମୋର୍ ବେଟା ଏ। ହଁ। ଇଟା ଯିମା ବାହାରମା। ମତେ ଗାଡ଼ି ଚଲା ବୋଲଛେ, ମୁଇଁ ଗାଡ଼ି ଚଲାମି, ତ ମୋର୍ କ୍ୟାମେରାମ୍ୟାନ୍ ହେବୁ ତୁଇ। ହେଲା? Sure, sure. ଦେ ଭାଇ, ଚାଲୁ ଆମେ ଯିମା। ହେ, ତୁଇ ତ ଯିମା, ତତେ ମୁଇଁ କେତାଲି ଦଉଛେ। ତ ଆମେ ଯାଉଛୁ ଆଗକେ, ଦେଖୁଛେ। Don't wanna mess things up. You're so beautiful, and I can't deny. My heart is always with you. My head's always stuck in time. Love, let me go, 'cause I've been holding on for far too long. Padampur ନୁ କ୍ରସ୍ କରି କରି ପଲେଇ ଆଇଲୁ ନ, ଯେନ ଆମର୍ କାମ୍ ଥିଲା, ଚନ୍ଦନର କାମ୍ ଥିଲା, ଲଖମରାକେ। ତ ଲଖମରାର ବ୍ୟାଙ୍କରେ ଯେନ୍ଟା କି ଦେଖିପାରୁଥିବ, ବ୍ୟାଙ୍କର ମୁଇଁ ଅଛେ। ସେମାନେ ଭିତର ଯାଇ ସାରିଲେନ, ତାର୍ କାମ୍ ଅଛେ, ପହେଲା କାମ୍ ସାରିଦେମା, ତାପରେ ଇନୁ ଯିବାର ଅଛେ ଆମକୁ ଦେଦରାକେ। ଦେଦରାରେ ଭଲ୍ ଜାଗା ଅଛେ, ଯେନ୍ଟା କି ମୁଇଁ ଫାଷ୍ଟ ଦେଖମି, ତ ନି ଯିବାର ତ ସେନକେ ଯିମା। ଯୋଉ ମୁଇଁ ବାହାରେ ଅଛେ, ଭିତରକେ ଯିମା, କାଁ କାଁ କାମ୍ କରୁଛନ୍ ଟିକେ ଦେଖିଦମୁ ଆମେ ବି। ଫର୍ମଟା ଆନିକରି ଚନ୍ଦନ ଯେନ୍ଟା କି ଲେଖାଲୁଖି କରୁଛେ। ଯେନ୍ ଅଫିସର ନାଇଁ ନା ବୋଲୁଥିଲୁ କାଇଁ? ହେଲା ନୁ, ପିଅନ। ପିଅନ ନି ଥି। ପିଅନ ନି ଥି ଯେ ଇ ରକମ୍ ଇଟା। ହଁ। ଟୋକନ ନି ଦେଲା। ଓହୋ। ହଁ। ପିଅନ ଟି ନି ଦେ, ଟୋକନ ନି ମିଲତେ ଆମକୁ, ଯେନ୍ଟା କି ଆସିଗଲେ ନ। ଆମର୍ କାମ୍ ସରି ଯାଇଛେ। ଇହାଦେ ଟାଇମ୍ ହେଇଛେ 1:15, 1:15 ନା? 1:15। ଇନ ହିଁ ଆମକୁ ଯେନ୍ଟା କି ବହୁତ ଟାଇମ୍ ହେଇଗଲା, ଆମେ ଇନକେ ପହଞ୍ଚି ଯାଇଥିଲୁ 10 ବଜିନୁ। ଇନ ହିଁ ହେତ୍କି ବେଲ୍ ଲାଗିଗଲା, ଫେର୍ କି ଆମକୁ ଯିବାର ଅଛେ ଦେଦରା। ଚାଲ ଯିମା ପାରେକେ, ଦେଦରାରେ ମୁଇଁ ଦେଖଉଛେଁ। ମୁଇଁ ଗାଡ଼ି ଚଲା ଦେଲୁଥିଲି, ତାପରେ ବୁଟ୍ ପିନ୍ଧିଛେ ତ ଯେନ୍ଟା କି ପହେଲା ବ୍ରିଜ୍ କ୍ରସିଂ ପଲେଇଛେ, ଚନ୍ଦନ ଯାଉଛେ। ପାଏନ୍ ତ ବହୁତ ଥଣ୍ଡା ଅଛେ, ଯେନ୍ତା ଲାଗୁଛେ। ଗାଡ଼ି ପହଲା ପହଲା ଚଲଉଛୁ? ପହଲା ପହଲା ଚଲଉଛୁ କେଁ? ନାଇଁ, ନାଇଁ। ଆଉ କେନ୍ତା ସେ ମାନେ ଦେଖ, ବସିକରି ପଲଉଛନ୍, ହେଁ? ହେଟା ଦେଖ। ଆଉ ଆମକୁ ଯେ ଉତରେଇ ଦଉଛୁ ସେନ, ଆଉ ଆମେ ଚାଲତେ ଲଉଛୁ। ଯେ ପହଲା ନି ଚଲା, ମୋର୍ ଆଘରୁ ମୁଇଁ ସେଫ୍ଟି ପହଲା ଭାବି ଦେସି। ଭେଲ୍ ପଡ଼ିଯିମା ପାନି। ଫାଇନାଲି, ଯେନ୍ଟା କି ବହୁତ କଷ୍ଟେ ପହଞ୍ଚି ଗଲୁନ ଆମେ ଦେଦରା। ଦେଖ। ଆମର ଯେନ୍ଟା କି ମନ୍ଦିର ଅଛେ ଉପରେ, ତ ମନ୍ଦିର ଯିମା। ଆଉ ଇଟା ହଉଛେ ତାମାନେ ପିକନିକ୍ ସ୍ପଟ୍ ଏ, ଯେନ୍ଟା କି ମନ୍ଦିରଟେ ଅଛେ, ପିକନିକ୍ ବି ବହୁତ କରୁଛନ୍। ଇଆଡ଼େ ଗୁଟେ ପାର୍ଟି ଅଛନ୍, ସିଆଡ଼େ ଗୁଟେ ପାର୍ଟି, ହେଟା ଗୁଟେ ପାର୍ଟି ଅଛନ୍, ତାପରେ ଆଗକେ ବି ଗୁଟେ ପାର୍ଟି ଅଛନ୍। ତ ଆମେ ଉପରେ ଯିମା ଯୋଉ। କିହେ ନି ଗାଧି, ତୁଇ ଗାଧିଛୁ? ହେଁ? ଇଏ ବାଗୁ, ଖାଲି ମୁଇଁ ନି ଗାଧି। ତ ଯୋଉ ଉପରକେ, ଭିତରକେ ତ ନି ଯାଇ ହୁଏ। ଚପଲ ମାରିକି ତ ଉପରକେ ଯିମା, କି ଜାନି, ଚପଲ ମାରିକି ଯାସନ୍ କେ? ଯାସନ୍, ଖାଲି ମନି ନଥିବେ ସନ୍। ହଁ, ଠିକ୍ ଅଛେ, ଯୋଉ ଆଗକେ ଉପରକେ। ମନ୍ଦିର ବି ତାଲା ଲକ୍ ଅଛେ, ଆଉ ଆମେ ବି ଯାଇ ନି ପାରଥିତୁ, କେଁ ହେଲେ କି ମୁଇଁ ନି ଗାଧି। ଆଉ ଇଟା ମାନେ ଗାଇଛନ୍, ମାନେ ଯାଇଥିତେ କି ଜାନେ। ଆଉ ଇଆଡ଼କେ ଯାଉଛୁଁ କେନ୍କେ ଦରା। ଦରାର ସେ ଭିଉ ଖାଲି ଦେଖମା ହେଲା। ଆଉ ପଲେଇ ଆମେ। ଇନୁ କେତେ ଦୂର ବାଜି? ମନେ ଦୂରେ ବି। ହେଁ? ମନେ ଦୂରେ। ପାଏନ୍ ଟିକେ ଦେ, ପାଏନ୍ ଟିକେ ଦେ, ପିଇମା, ଅଛେ କି ନି? ଟିକେ ପାଏନ୍, ପାଏନ୍ ଅଛେ, ପାଏନ୍ ଟିକେ ପିଇ ଦଉଁ, ଆଗକେ ଚଢ଼ବାର୍ ଅଛେ। ମୋର୍ ହାଲତ ପୁରା ଖରାପ ହେଇଗଲାନ। ଏମାନେ ଖେଦିଛନ୍ ପୁରୀ ପୁରା, ଏନା ଚାଲୁଛନ୍। ଡିଷ୍ଟାନ୍ସ ଦେଖ କେତେ ଧୁରିଆ ଧୁରିଆ ଚାଲୁଛୁ। ଆସିଛୁ ଏତ୍କି ଦୂର, ତ ସେ ଦରା ଟିକେ ଦେଖିକରି ଯିବାର ଅଛେ, ଯେନ୍ଟା କି ଦେ ଦରାର ମେନ୍ ଜାଗାଟା। କରିଦେବ କେନ୍ତା ହାଲତ ମୋର୍ ଖରାପ, ଯେନ୍ଟା କି ଗହଦି ଗୁହଦା କରି, ବାଲ୍ ଫାଲ୍ ବି ବେଶୀ ହେଇକରି ହାଲତ ପୁରା ଚଲନି ଆରେ ଏଇଠି ବଲଲା। କି ହେଲା ସ୍ଲିପ୍? ଦେଖିକରି ଚାଲ ବଲ୍ যাব ତତେ। ମୁଇଁ ବି ସ୍ଲିପ୍ ହେଇଯାଇଥିଲି ନ ବାଟେ, ଯେନ୍ଟା କି ମୁଇଁ କ୍ୟାମେରା ହିଁ ଅନ୍ ନି କରିଦେଇ, ତ ମୋର୍ ତ ପପଟ ନି ହେଇ ଚଲବା। ଆଉ କେତେ ଦୂର? ପହଞ୍ଚି ଗଲୁ ନା, ବହୁତ କଷ୍ଟ ଏଇ ଜାଗାକେ ପହଞ୍ଚିଲୁ। ଉପରର ଭିଉ ମୁଇଁ ଆପଣମାନଙ୍କୁ ଦେଖେଇ ଦଉଛେଁ ପୁରା। Just stay one more night. ଇନର୍ ଯେନ୍ଟା କି ଗୁଟେ ନୂଆ ଜିନିଷଟେ, ତ ଇଆଡ଼ୁ ପଖନ୍ ଫିକିଲେ, ଇଆଡ଼ୁ ପଖନ୍ ଫିକିଲେ, ସିଆଡ଼କେ ନି ଯିବା ପରେ। ତ ଟ୍ରାଏ କରି ଦେଖୁଁ, ଯେନେ ଚନ୍ଦନ ଟ୍ରାଏ କରବା। ଫିକ୍, ଫିକ୍, ଫିକ୍। ବଡ଼ଟା ଗୁଟେ ଫିକ୍, ଛୋଟଟା ନି। ପଖନ୍ ନୁ ରୁଛେ, ଇଏ ନି ପେବା। ମିଲଲା କେଁ? ହେତକି ଫିକି ପାରବୁ ତ? ମିଲି ଯାଇଛେ। ଫିକି ପାରବୁ ତ? ଫିକି ତ ପାରମି କି ନି କି ଜାନେ, ଫିକି ଦେଖୁଛେ। ଟ୍ରାଏ ତ କରମି। ପେନି ନି ପଡ଼େ ନି କେଁ? କି ପେନି ପଡ଼ବା? ପେନି ପଡ଼ବା, ପାର୍ ନି ହୁଏ। ପାର୍ ନି ହୁଏ। ମାନେ, କିଏ ପାର୍ ନି, ମାନେ, ହେତକି ଦୂର ଫିକି ଥୋଡ଼େ ହେବା। ପାର୍ କରି ନି ପାରେ, ଫିକି କରି କିଏ ପାର୍ କରବା? ପାର୍ କରି ନି ପାରେ। ହଁ। ବାକି ପେନି ପଡ଼ିଯିବା ନି କେଁ? ପାନିଟା କନଫର୍ମ ପଡ଼ବା। ଆରେ ତୁଇ ତ ଫିକି ନି ପାର। ଇଟା ତ ବାଧ୍ୟ ପଡ଼ବା ବୋ। ଦେଖ, ଇଟା ସମୀରକେ କେନ୍ତା ପଖନ୍ ଖୋଜୁଛେ ଯେ ମାରବାର୍ ଲାଗି। ପଖନ୍ ବି ନି ପାଇବାର୍। ପାଇଲି, ପାଇଲି, ପାଇଲି। ପାଇଗଲା, ପାଇଗଲା, ଦୁଇଟା ପାଇଗଲା। ପଖନ୍ ବି ପେଇଯାଇଛେଁ। ଆଉ ଇହାଦେ ମାରି ଦେଖମା, ଇ ମାରଲା ତ ପାନି ନି ପଡ଼ଲା। ମୁଇଁ ପୁରା ଯାହା ଜୀବନ ଜାନ୍ ଅଛି ପୁରା ଲଗେଇଦେମି, ଯେନ୍ଟା କି ମତେ ବି ବିଶ୍ୱାସ ନି ଲାଗୁଛେ, ମୁଇଁ ବି ଫାର୍ଷ୍ଟ ଟାଇମ୍ ଆସିଛେଁ। ତ ଦେଖୁଁ, ପହେଲା ମାରି ଦେଖୁଁ, ତାପରେ ପାନି ପଡୁଛେ କି ନି ପଡୁଛେ ଦେଖୁଁ, ଚାଲ ମାରମା। ଦେଖ, କେତେ ଦୂର ଯାଇଛେ, ବାକି ଦେଖ, ପେନି ନି ପଡି। ପଡଲା ବେ। ପଡଲା ରେ। ଇନ ପେନି ପଡଲା, ଇନ। ହେଁ? ଶୁନ, ଶୁନ। ସେଆଡ଼େ ମାରଲୁ, ଇନ ପଡଲା ନା? ହଁ। ମାନେ ମିଡ୍ ପଏଣ୍ଟରେ ନି ପଡବା। ଦେଖବୁ, ଆର୍ ତରାକେ ଆନି ଆସଲା ଦେଖ। ପୁରା ମଜାକେ ଯାଉଛେ, ପୁରା ତରାକେ ଆନି ପକଉଛେ ନି? ହଁ। ଓ ଭାଇ ସାହେବ। ଆଉ ଥରେ ମାରଛେ ଦେଖ। ଆଉ ଥରେ ମାରଛେ। ପଖନ୍ ସେଇଟା, ପଖନ୍ ସେଇଟା। ହେନ ପଡତା କି ନି, ମଝିନେ ପଡତା କି ନି? ଆ ଦେଖ, କେତେ ତ, ଆ ଦେଖ, ଇ ତରା ପଡଲା। ଇ ତରା ପଡୁଛି। ଇଆଡ଼କେ ଇଆଡ଼କେ ପୁରା ଡର ଲାଗୁଛେ ବୋ। ତଲ୍ ଅଛି କିନି ପୁରା। ବହୁତ ଟାଇମ୍ ହେଇଗଲା ନା, ଫିରୁଛୁ ନା ଆମେ, ଖାଇବାର୍ ନି ତେଲ୍, 2 ବାଜି ଗଲା ନା। ଆଉ ହେଟା ଗୁଟେ କେନ୍ତା ସିଷ୍ଟମ୍ ହେ, ମ୍ୟାଗ୍ନେଟିକ୍ ସିଷ୍ଟମ୍ ହେ ବାଗିର୍ ଲାଗୁଛେ, ଯେନ୍ଟା କି ପଖନ୍ ପୁରା ମଝାକେ ଫିକଲେ ବି ଆସିକରି ପୁରା ତରା ନ ପଡୁଛି। ଯେ ଯେ ବି ଦେଧରା ନି ଆସବାର୍ ତେଲ୍, ତ ଆସିକରି ଇ ଜାଗାରେ ହିଁ ଟିକେ ଟ୍ରାଏ କରି ଦେଖବେ। ମୁଇଁ ବି ବିଶ୍ୱାସ ନି କରୁଥାଇ, ମତେ ବି ଶମ୍ଭୁ କହୁଥିଲା, ତ ମୁଇଁ ଟ୍ରାଏ କରିଛେଁ ବୋଲିକରି କହୁଥିଲା, ତ ନି ଯାଉଥାଇ, ବାକି ମୁଇଁ ବିଶ୍ୱାସ ନି କରୁଥାଇ। ଆଜି ଜାନି ପକାନି କି ସତ୍ ହେ ବୋଲି। ହାଲତ ପୁରା ଖରାପ ବେଲେ କିଛି, ଓ ଭାଇ, କିଛି କହି ନି ହେବାର୍। ପଦମପୁରକେ ପହଞ୍ଚି ଗଲୁ ନ, ଆଉ ବହୁତ ଭୋକ୍ ଲାଗୁଛେ। ଆଉ ଇହାଦେ ଅଛୁ ଆମେ ରୁକ୍ମଣୀ ହୋଟେଲ ନ, ତ ଯିମା ପହେଲା ଖେମା। ସକାଲେ ତ କହୁଥିଲା କି ପଇସା ବଞ୍ଚିଗଲା ବୋଲି, ଇହାଦେ ଦେଖୁ କେନ୍ତା ବଞ୍ଚଉଛେ ଯେ। କୁଟମା ନ ଇହାଦେ। ଭୋକ୍ ଲାଗୁଛେ? ହେଁ? ଜୋର ଭୋକ୍ ଲାଗୁଛେ। ମସଲା ପାପଡ଼ ଆସିଗଲା କି ଖେଇ ବସଲି ନ, ଏତ୍କି ଭୋକ୍ରେ ମାନେ ସେଟା ଅଛନ୍ ଯେ ମୁଇଁ ବି ଅଧା ଖେଇଦେଲି ନ। ଫାଇନାଲି ବହୁତ ଟାଇମ୍ ପରେ ଯେନ୍ଟା କି ବିରିୟାନୀ ସମଗ୍ର ପହଞ୍ଚି ଯାଇଛେ। ଖେଇକରି ଆମେ ସମ୍ବନି ପଲେଇଛୁଁ, ତ ଯୋଉ ତାହାକେ ଟିକେ କାଁ କରୁଛି ଭେଟମା ପହେଲା। ଟେଟ୍ ଡାକୁତେ, ଟେଟ୍ ଡାକୁତେ କରି ଅଛି, କାଁ କରୁଛି କି ଜାନେ। ମରି ଯିବାରଟେ। ନ୍ୟୁ ଷ୍ଟାଇଲ୍ କେ, ନ୍ୟୁ ଷ୍ଟାଇଲ୍ କେ, ନ୍ୟୁ ଷ୍ଟାଇଲ୍ କେ, ଗୋଡ଼ ଦେଖ। ଓହୋ, ହେ, ଯେନ୍ ଆମର ଡାଇରେକ୍ଟ କହ, ପୁଟପୁଟା ପୁଟପୁଟି କାଣା ଇଟା? କେହି ଜାଣୁ ବ୍ଲଗ ଥି ପଲେଇଲା, ଆମର ଇଜ୍ଜତ ପଲେଇ। ଏକଲା ଭଲ ଲାଗୁଛି ତ ଝୁମରା? ଦେଖୁଛୁ, ସବୁବେଳେ ପଢ଼ାପଢ଼ି ଚାଲିଛି। ପଢୁଛୁ ଇଟା ଫେର୍? ହେଁ? ବେଲେ, ଷ୍ଟାର୍ଟ କରିଛୁ, ମାଇଣ୍ଡରେ ଢୁକିଛେ କି କାଣା? ପଢ଼ାପଢ଼ି ଟିକେ ନି କରତୁ ଗାଁ। ହଁ। ବରଷ ବିତି ଗଲା, କେଭେ ନି ପଢ଼ି ଆଇଛେ, ହେଲେ ପଢ଼ି ଦେଇଛି। ଆମେ କେନ୍ ଯାଇଥିଲୁ ଜାନିଛୁ ତ? ଦେଦରା। ବାକି ସତ୍ ହେବ, ଯେନ୍ଟା କି ପଥର ନି ଯିବା। ପଥର ନି ଯିବା। ନାଇଁ ଯାଉଛେ, ସେ ମଝାନୁ ଆସିକରି ଘିଚେ କରି ତୋରା ନେ ପଡୁଛେ ପଖନ। ହଁ। ଆର୍ ଛିଡ଼ି ଯିବା ବି ପଥର ନି ଯେ। ଯିମା? ତତେ କାମ ଅଛି ତାର? ମୁଇଁ କେନ୍ତା ଜାନମି ତାର କାମ ଅଛି କି ନି ଅଛି? କେତେ ଥର ଫୋନ କଲିନ ଘରୁ ମତେ, ତୁଇ ଜାନିଛୁ? ଏତେ ମାନେ ଲଗେଇ ଦେଇଛେ। ବ୍ୟାଙ୍କରେ ଅଛି, ବ୍ୟାଙ୍କରେ ଗୁଟେ ମେନ୍, କାଣା କି ମେନ୍ କାମ ଅଛନ୍ କି? କାଣା ମେନ୍? ମ୍ୟାନେଜର ହେଇଥିବା। ବ୍ୟାଙ୍କ ମ୍ୟାନେଜର ରେ। ଏଡ଼କି ବଡ଼ ପୋଷ୍ଟରେ ନାଇଁ ନ। ଆସିଲେ ନା? ନାଇଁ, ନାଇଁ, ହେମଗିର। ସୁନ୍ଦର। ରହିଯାଇସୁ। ହଁ, ରହିସି। ନାଇଁ ତ ମାନେ ଖାଲି ପବଜି ବଲବୁ। ହଁ। ଆଉ ଏଇଟା ଗୁଟେ ଯେ ସେ ବ୍ଲଗ। ହଁ। ଠିକ୍ ଅଛେ, ଆମେ ଚାଲନୁ ସେ। ଗାଡ଼ି ତୁମ ଯା। ଗାଡ଼ି ଲୁ ହେନ୍ତା ହେଲେ। ବଜେଟ୍ ଦିନ ହବ, ନାଇଲେ ଅଟକା ବଜିତି। କେନ୍ତା କଥା କହୁଛି ଦେଖ। କାଣା ସାରିଲା ବେଲ? ଘରକେ ଯେନ୍ଟା କି ଆମେ ପହଞ୍ଚି ଗଲୁ ନା ଇହାଦେ, ଆଉ ଏତ୍କି ସ୍ପିଡ ଚଲଉଥିଲା। ହୋ ଭାଇ, ବହୁତ ଜଲଦି ପହଞ୍ଚି ଗଲୁ ଘରକେ। ଇନ ବି ନି ଅଟକିନ, ସାଙ୍ଗେ ସାଙ୍ଗ ଉତରେଇ ଦେଲା କି ମତେ ପଲାଲା। ତାର ବଲାଙ୍ଗୀର ନଖେ କାମ ଥିଲା। ଏଇ ଭିଡିଓରେ ଏତ୍କି ଥିଲା। I Hope ଇ ଭିଡିଓ ଭଲ ଲାଗିଥିବା। ଯାହା ଯାକେ ଭଲ ଲାଗଲା ଲାଇକ୍ କର, କମେଣ୍ଟ କର ଆଉ ସେୟାର କର। ତ ଏଇ ଭିଡିଓକେ ଇନ ରଖୁଛେଁ।